କି ହେ ବାବୁ, ମୋର୍ ଛୁଆ କାହିଁ ଗଲା ରେ? ଇନେ ଛାଡ଼ିକରି ଜଙ୍ଗଲକେ ଯାଇଥିନି, ତାର୍ ଲାଗି ଖାଇବାରଟା ନେଲି। ହେଲେ ଇନେ ତ ନିନ, କାହିଁ ଗଲା ଯେ କେ ଜାନି। କେତେ ଛୁଆ ଅଛେ, ଆର୍ ଇ ଜଙ୍ଗଲେ ତ କେଡ଼େ କେଡ଼େ ଜନ୍ତୁମାନେ ଅଛନ୍, ମୋର୍ ଛୁଆକେ ତ ଖାଇ ଏକା ଦେବେ। ସାରା ଜଙ୍ଗଲେ ଯାଇକରି ମତେ ନୁରବାର୍ ଲାଗି ଏକା ପଡ଼ବା। ଯଦି ନି ମିଲବା, ମୋର୍ ତ ଜୀବନ ହିଁ ନି ରହିନ। ମତେ କେନ୍ତା କରି ମୋର୍ ଛୁଆ ମିଲବା? କ୍ୟାଁ ହେଲା ରେ ବହେନ୍? ଏନ୍ତା କାଁ କରବାର୍ ଲାଗି ବାଏରି ଭଲିଆ ଜଙ୍ଗଲେ ବୁଲୁଛୁ? କାଁ ଅସୁବିଧା ହେଇଛେ କେଁ? ଆର୍ ତୋର୍ ଛୁଆକେ କାଁ କଲୁ? କାଣା କହେମି ଗୋ ଦଦା, ମୁଇଁ ଖାଇବାରଟା ନୁରବାର୍ ଲାଗି ଜଙ୍ଗଲ ଭିତରକେ ଯାଇଥିନି, ଆର୍ ମୋର୍ ଛୁଆକେ ବୋଲିଥିନି, ଇନେ ଥିବୁ ରେ ବୁଆ, ଆର୍ କେହିଁ ନି ଯିବୁ ବୋଲିକରି। ହେଲେ ମୋର୍ କଥାକେ ନି ମାନିକରି କେତେବେଲେ ଗୁଫାନୁ ବାହାରି ଯାଇଛେ, ଆର୍ କେହିଁ ଯାଇଛେ ଯେ ମୁଇଁ ନୁଡ଼ି ନୁଡ଼ି ଅଥା ହେଇଗଲିନ ତାହାକେ ନି ପାଇବାର୍। ମତେ ତ ବଡ଼ା ଚିନ୍ତା ଲାଗଲାନ, ବେଲ୍ନୁ ଉବେଲ୍ ହେଇଯାଉଛେନ, ହେଲେ ମୋର୍ ଛୁଆ ମତେ ନି ମିଲବାର୍। ଇ ଜଙ୍ଗଲେ ଯେ ବାଘ ଭାଲୁ କେଡ଼େ କେଡ଼େ ଜନ୍ତୁ ଅଛନ୍, ମୋର୍ ଛୁଆ ଯେ କେତେ ଛୋଟ୍ଟା, କିଏ ଖାଇ ନି ଦଉନ। ହେତେ ନି ଡର୍ ରେ ବହେନ୍, ଆର୍ ଚିନ୍ତା ନି କର୍। ଚାଲ୍, ମୁଇଁ ତୋର୍ ସାଙ୍ଗେ ନୁଡ଼ି ଲାଗମି, କେନ୍ତା ନି ମିଲବା ଯେ ଦେଖମା। ଇ ଛୁଆମାନକେ କାଣା କହେମା ପରେ, କିହେ ନି ଥିଲେ ଘରେ, ଏକଲା ଦୁକଲା ଥିଲେ ଖାଲି ଯେହିଁ ତେହିଁ ଯିବାରଟା ଜାନିଛନ୍। ତୁଇ ଚିନ୍ତା ନି କର୍, ଯେନେ ହେଲେ ନି ମିଲିଯିବା କେଁ। ଚାଲ୍, ବନିକରି ଜଙ୍ଗଲ ଯାକେ ନୁଡ଼ମା। ତୁଇ ଇନେ କାଣା କରୁଛୁ କହ ତ? ତତେ ନୁଡ଼ି ନୁଡ଼ି ମୁଇଁ ବାଏରି ହେଇଗଲିନ। ତୋର୍ ମା ଜାଣା କହେଲେ ତୁଇ କାଁ ହେଲେ ଯେ ନି ଶୁନୁ? ମୁଇଁ ତତେ କେତେ ଥର କହିଥିନି, ଗୁଫାନୁ ନି ବାହାରିବୁ ରେ ବୁଆ, ମୁଇଁ ଖାଇବାରଟା ନୁଡ଼ି ଯାଉଛେଁ ବୋଲିକରି। ତୁଇ ମୋର୍ କଥା କାଏଁ ଯେ ନି ଶୁନୁ? ଆର୍ ଆମର୍ ଗୁଫା ତ ଇନୁ କେତେ ଦୁରିଆ ଅଛେ, ଇ ନଦୀ ନିକେ ତୁଇ କେନ୍ତା କରି ପହଞ୍ଚି ଗଲୁ କହ ତ? ତତେ ମୋର୍ ଚିନ୍ତା ବିଲକୁଲ ବି ନି ଲାଗେ କେଁ? ତୁଇ କେତେ ଛୁଆ ଅଛୁ କେନ୍? ତୁଇ ଜାନିଛୁ, ଇ ଜଙ୍ଗଲେ କେଡ଼େ କେଡ଼େ ବଡ଼ ବାଘ ଅଛନ୍, ଭାଲୁ ଅଛନ୍, ତତେ ନିକେଁ ଚିରି ଫାରି କରି ଖାଇଦେବେ। ତତେ ବିଲକୁଲ ବି ତୋର୍ ଚିନ୍ତା ନି ଲାଗେ କେଁ? କେତେ ଛୁଆ ଅଛୁ ତାହେଲେ? ଇ ଜଙ୍ଗଲକେ ତୁଇ କେତେ ଜାନିଛୁ ଯେ ଗୁଫାନୁ ବାହାରି ଆଇଲୁ? ଇହାଦେ ମୁଇଁ ବୁଝି ପାରନି ନ ଗୋ ମା, କାଣା ନିହେଲା କବାର୍ କରିଛେଁ ଯେ। ତୁଇ ମତେ କେତେ ବୁଝେଇ କରି ଯାଇଥିଲୁ, ଗୁଫା ତ ନି ବାହାରବୁ ରେ ବୁଆ ବୋଲିକରି। ହେଲେ ମୁଇଁ ମୋର୍ ମନେ ମନେ କନି, ମୋର୍ ସାଙ୍ଗମାନେ ଗଲେ ଆର୍ ମତେ ବୋଇଲେ, ଚାଲ୍ ବୁଲିକରି ଆଏମା, ତୋର୍ ମା ଆଏବାର୍ ଆଗରୁ ଘରକେ ଫିରି ଆଏମା ବୋଇଲେ। ହେଥିର୍ ଲାଗି ମୁଇଁ ତାକର୍ ସାଙ୍ଗେ ବାହାରି ଆଇନି ଆରୁ ଇ ନଦୀ ନିକେ ପହଞ୍ଚି ଗନୁ। ହେଲେ ହେଟା ମାନେ ମତେ ଛାଡ଼ିକରି କେତେବେଲେ ପଲେଇଗଲେ ଯେ ମୁଇଁ ସୋର୍ ବି ନି ପାଏନି, ଆର୍ ରାସ୍ତା ନି ଜାନି ବୋଲିକରି ମୁଇଁ ଘରକେ ବି ଯାଇ ନି ପାରନି। ତମେ ଇହାଦେ ଆଇଲ ବୋଲିକରି ମତେ ଭଲ୍ ଲାଗଲା, ନାଇଁ ହେଲେ ତ ମତେ କେତେ ଡର୍ ଲାଗୁଥିଲା। ମତେ ଲାଗୁଥିଲା ଇହାଦେ କିଏ ମତେ ଖାଇଦେବା ବୋଲିକରି। ତମେ ଠିକ୍ କହେଲ ଗୋ ମା, ଇନୁ ଇଆଡ଼କେ ଯାହା ହେଇଗଲେ ବି ତମର୍ କଥା ମାନମି, ତମେ ଯେନ୍ତା ବୋଲବ ମୁଇଁ ହେନ୍ତା କରମି। ତୁଇ ମୋର୍ ଛୁଆ ଏ, ମୁଇଁ ସବୁବେଲେ ଚାହେଁସି ତୁଇ ସବୁବେଲେ ବନେ ହେଇକରି ରହ, କିଛି ବି ତତେ ନି ହଉ ବୋଲିକରି। ହେଥିର୍ ଲାଗି ତ ତତେ ବୁଝାସି ସୁଝାସି, ଆର୍ ଯେନ୍ଟା ବି ମୁଇଁ କହେସି ସେଟା ଠିକ୍ କଥା କହେସି। ହେଲେ ତୁଇ ତୋର୍ ମନେ ମନେ କରସୁ। ଆଜ୍ କେନ୍ତା ହେଇଥିବା ଦେଖ ତ, ମୁଇଁ ଯଦି ତତେ ନି ପାଇଥିତି ବୋଲେ ତୋର୍ କାଣା ହେଇଥିବା ତୁଇ ଭାବି ପାରୁଛୁ ତ? ଇଟା ତ ପାରା ଦଦା ହେଲେ ଯେ ମୋର୍ ସାଙ୍ଗେ ମିଶିକରି ସାରା ଜଙ୍ଗଲେ ତତେ ନୁଡ଼ଲେ, ଆର୍ ତୁଇ ଇନେ ଆମ୍କେ ମିଲିଗଲୁ। ଯଦି ତୁଇ ଆମ୍କେ ନି ମିଲିଥିତୁ ବୋଲେ ମୋର୍ ଜୀବନ ପଲେଇ ଯାଇଥିତା। ତତେ ମୁଇଁ ସବୁବେଲେ ବୁଝାସି, ହେଥିର୍ ଲାଗି ମୋର୍ କଥା। ମୋର୍ ସବୁ ଭାଇ ବହେନ୍କେ ଜୁହାର। ଆଶା କରୁଛେଁ ଇ ଗପଟା ସବକେ ଭଲ୍ ଲାଗିଥିବା। ଯଦି ଭଲ୍ ଲାଗୁଛେ, ଲାଇକ୍ କରୁନ୍ ଆର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରୁନ୍।